ଫ୍ରେଣ୍ଡସ୍ ମାନେ, କାଲି ମୁଇଁ ଗୋଟେ ନେଇକି ଆସିଛେଁ ଗୋଟେ କମେଡି। ସେ କମେଡି ମାନେ ହେବା କାହାଣୀ ଉପରେ ପ୍ରସ୍ତୁତ ହେବା। ସେ କାହାଣୀ ହଉଛି ଗୋଟେ ଅଟୋବାଲା ହୋ। ତେନେ କିନି ମୁଇଁ କିନି ଗୋଟେ ରିକ୍ୱେଷ୍ଟ କରବି ଦେଖ। ଆର୍ ଭିଡିଓ ଶୁରୁ କରବା ଆଗରୁ ଗୋଟେ କଥା କହିବି। ସେଇଟା ହଉଛି କେନ୍ଟା ନୁହେଁ, ସେଇଟା ହଉଛି ମୋ DP comedy ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କର ଆର୍ ବେଲ୍ ଆଇକନ୍କେ ପ୍ରେସ୍ କର, आने वाला ଅଲଗା ଭିଡିଓ ଆପଣମାନେ ଦେଖିପାରବେ। ଚାଲ, ଟୁକେଲ୍କେ ଯେନ୍ ତାକର୍ ବି ଦେଖିଥିଲା ତାକର୍ ଗାଁ ଥି, ତେନେ ଦେଖିଥିଲା, ତେନେ କାଣା ହେଇଥିଲା? ଦେଖିଥିଲା, ଗଲ୍ପ ଥିଲା, ସାନ୍ ବେଲୁ, ମାନେ ସାନ୍ ବେଲୁ ଦେଖୁଥିଲେ, ତାକର୍ ଗାଁ ଆସୁଥିଲା ନା, ତାକର୍ ଟାଇପ୍ର ତି ଆସୁଥିଲା। ତେନେ ତାକେ ପଟାବା ହିସାବ ମାନେ ସବୁ ଏନ୍କା ଟ୍ରାଏଲ୍ କଲା, ଯେତେ ଆଇନ ହେଇଗଲା। ଏଇତେ ତ ପୁରା ସେ ନାଇଁ ପଟି ପାରି ନେ, ଏନ୍ତା ଏନ୍ତା ଏକ ନମ୍ବର ଗଲା, ଫସ ଫଟି ଦୁଇ ନମ୍ବର ଗଲା, ବେସ ବାଟି ତିନ୍ ନମ୍ବର ହେଲା, ଏ ଚାଲୁଛି ଘଣ୍ଟି। ତେନେ ପଟୁଛି, ମାତ୍ର ଟୁକେଲ୍ ପଟବାର ଉପରେ ନି ନେ। ଯେ ଆଖି ତି ପିଲା ଭାବଲା ଯେ କେନ୍ତା କରବି। ତାର୍ ଦିମାଗ ତି କିଛି ନି, ସେ ପଡୁଛେ, ପିଲା ଅଟୋ ଚଲଉଛେ, ତାର୍ ସାଙ୍ଗେ କେନ୍ତା ନି କଥା ମାନେ ସେ କଥା ହେବା, ତାକର୍ ସିଷ୍ଟମ୍ ରାବ ବଲନ। ସେ ପୁରା ସବୁ ଜାଗା ପରପୋଜ ମାରୁଛି। କେନ୍ ଜାଗା ଗୋଟେ ଦେଖଲା, ଭଲସେ ଦେଖଲା, ପରପୋଜ ବି ତ ରିସିଭ୍ ନି କରବା ବଲ। ଗୋଲାପ ଫୁଲ୍କେ ଯେନ୍ଟା ନଉଛି ଫୋପାଡ଼ି ଦଉଛି। ସେ ଗୋଟେ ତାର୍ ମାନେ ସେ ପଡ଼ି ଯାଇଥିଲେ, ଆପେ ଆସେ ତାର୍ ମାନେ ଫାର୍ଷ୍ଟ ପରୀକ୍ଷା, ତାର୍ ଏକ୍ସଟ୍ରା କ୍ଲାସ୍ ବି ଥିଲା। ହେଦିନ କିନି ତାକେ ପୁରା ରେତ୍ ହେଇଗଲା। ମାନେ ରେତ୍ ସେ ଭାବୁଥିଲା ଯେ କିନି କେନ୍ସି ବି ଗାଡ଼ି ଗୋଟେ ଆବା, ମୁଇଁ ବସିକରି ସେ ଗାଡ଼ି ଥି ଯିମି କହେଲା। ସେ ବସ୍ ବି ନି ଆସି, ଅଟୋ ବି ନି ଆସି, କିଛିଟା ନି ଆସି। କିଛିଟା ମାନେ କିଛି କି ରିକ୍ସା, ମାନେ ରାତି 10-11ଟା ଏନ୍ତି ବାଜୁଥି। କିଏ ତେନେ ତାର୍ ମୁଣ୍ଡେ କିଛି ନାଇଁ ଥିଲା। ତେନେ ଗୋଟେ ଅଟୋ ଆଲା। ତେନେ ସେ ଅଟୋ କେନ୍ ଟୁକେଲ୍କେ ଫଲୋ କରିଥିଲା, ହେ ପିଲା ଏକା, ଏ ଅଟୋ ଚଲଉଥିଲା, ଆଲା। ତେନେ ମୁହଁକେ ବାନ୍ଧି, ଆରେ ତେନେ ପିଲା ନି ଚିହ୍ନୁଥିନେ। ତେନେ ପିଲା ଟୋପି ଟୋପା ପିନ୍ଧିଥିଲା ରାତିର୍ ବେଲାରେ, କି ନି ଚିହ୍ନୁଥିନେ। ପଛେ କାଣା କଲା କି, ତମେ ଆମର୍ ଗାଁ ଯିବ ବଏଲା, ହେତ୍କା ବେଟା କହେଲା ଟୁକେଲ୍। ସେତ୍କା ବେଟା ଯିବ କେଁ ବଏଲା, ଇତିନୁ ତ ଲଗଭଗ୍ 15 କିଲୋମିଟର ପଡ଼ବା, ତମେ 200 ଟଙ୍କା ଦେବ ବଏଲା। ଟଙ୍କା ତ ମୁଇଁ ନଉଛେଁ ବଏଲା। ତ ସେ କହେଲା କି 150 ଦେବ ବଏଲା। ହଁ, ରାତି ବେଲେ ଚାଲ ଯୁଁ ବଏଲା। ତ ଯୁଁ ବେଲା କି, ହେଡ଼ିକିନେ ମାନେ ଟିକେ ମାନେ ଗଲେ। ତେନେ ଇ ତାରଟା ବି ଖୋଲଲା, ହେଟାଟା ବି ଖୋଲଲା, ମାନେ ଯେନ୍ ଟୋପି କେନ୍ କେନ୍ଟା ପିନ୍ଧିଥିଲେ। ତେନେ କେନ୍ ଜୋର୍ ସେ ବର୍ଷା ମାରଲା, ମାନେ ପାଣି ଜୋର୍ ସେ ମାରଲା। କାଣା କଲେ? କି ଦୁଇ ଲୋକ୍ ପିଲାକେ ବି ଶୀତ୍, କାଣା କରବେ? ସବୁ କି ମାନେ ସବୁ ବାଟ ଅଟୋ ତା ପାରଦା ମାନକେ ଅଡ଼େଇ ଦେଲେ, ନି କହି ପାରବା ଯେ କି ହେଟାକେ ମୁଇଁ କେନ୍ତା କରବି କି କେନ୍ତା କରବି ବୋଲି କହ। ତେନେ କିନି ମାନେ ଟୁକେଲ୍ ବି ତାକେ ଯଦି ଥଣ୍ଡା ବି ଲାଗୁଥିଲା, ଆର୍ ଧରି ପକାଲେ ଆରେ, ଏଟା ମୁଇଁ କେନ୍ତା ହେଲେ ଜି କେନ୍ତି କହିପାରବି କି ନାଇଁ। ମାନେ ବି କାଣା କହେତା, ହେତ୍କି ଦିନ ଭୁଲ୍କେ କର ପଲଉଥିଲା। ଇବାର ଯଦି ବାହାରକେ ନିକଲା ବେଲେ ହେଟା ବି ଗଲା। ଭିତରେ ତାର୍ ଦୟା ଧର୍ମ ଥି ବି କିଛି ଥି ବି ମୁଇଁ ବୁଝକି ପାରସେଁ ବେଲା। ତେନେ ସେ ଫିର୍ ଆଲା। ତେନେ ହେନ୍ତି, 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 ହେନ୍ତି ହେଲା, ହେଟା ମୁଇଁ କହି ନି ପାରେ। ସେମାନେ ସକାଲେ ହେଲା କି, ସକାଲେ ପାନି ସାନି ଦେଇଥିଲା ନା। ସକାଲେ ନି ଯେ ଗୋଟେ 2ଟା-3ଟା ବଜେ ସରିଯିବ। ତାର୍ ଘରକେ ନିକଲା। ଭଲ୍ ସେ, ସେମାନେ ଏବେ ମ୍ୟାରେଜ୍ କଲେ। ମ୍ୟାରେଜ୍ କଲାକେ ପଟାପଟି ହେଲା, କେତେ ମ୍ୟାରେଜ୍ ହେଲା ନାଇଁ ଆରେ। ଏଟା କେତେ କେନ୍ଟା ହଉଥିବା ତା। ମ୍ୟାରେଜ୍ ହେଲେ ଆରେ କେନ୍ତା। ଆର୍ ଭାଇମାନେ, ଭିଡିଓ କେନ୍ତା ଲାଗଲା? ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆର୍ ବେଲ୍ ଆଇକନ୍କେ ପ୍ରେସ୍ କରବେ। ମୁଇଁ ନୂଆ ନୂଆ ଭିଡିଓ ଅପଲୋଡ୍ କରବେ, ଆପଣମାନେ ଦେଖିପାରବେ। ଯେ ଭିଡିଓକେ କେନ୍ ହାର୍ଟ ତି ନେବା, ହାର୍ଟ ତି ସାର୍ଟ ତି ସବୁ ବାର ଛିଣ୍ଡି ଯାଏସି। ଭିଡିଓକେ ରହିଲି, ନମସ୍କାର।